Hello friend, welcome to my channel Couple HK Vlogରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଶା କରୁଛେଁ ଆପଣମାନେ ଭଲରେ ଥିବେ, ମୁଇଁ ବି ଭଲରେ ଅଛେଁ। ତ ଚାଲୁନ୍, ଭିଡିଓଟା ଷ୍ଟାର୍ଟ କର୍ମା। ତ ଦେଖୁନ୍, ଯେନ୍ଟା ଆଁଚଲ୍ ଅଛେ ଆମର୍ ସୁତି ଶାଢ଼ୀର, ସେଟାକେ ଆମେ ଏନ୍ତା କରି ଚିରି କରି ଏଟାକେ ଅଲଗ୍ କରିଦେମା। ସୁତି ଶାଢ଼ୀର କଲର୍ ଛାଡ଼ିଗଲେ କି ପୁର୍ନା ହେଇଗଲେ ଆମକୁ ପିନ୍ଧବାର୍ ଲାଗିର ପସନ୍ଦ ନି ଲାଗେ। ତ ଏଟାକେ ଆମେ ସବୁଦିନର୍ କାମରେ ଲଗାମା। ତ ଦେଖୁନ୍, ଏଟା କେନ୍ତା ୟୁଜ୍ କର୍ମା। ତ ଦେଖୁନ୍, ସାଇଡ୍ ଆଡ଼ୁ ଯେନ୍ଟା ତଲ୍ ସାଇଡ୍ରେ ଥିସି, ସେହିଟାକେ ବୋର୍ଡରକେ ଆମେ ଏନ୍ତା କରି ଚିରି ନେମା। ଯେତ୍କି ବି ଆମର୍ ଶାଢ଼ୀଟା ଲମ୍ବା ଅଛେ, ସେ ଲମ୍ବା ତକ୍ ଆମେ ସବୁକେ ଏନ୍ତା ଚିରି ନେମା। ତାର୍ ପରେ ଆମେ ଯେନ୍ ଜାଗାରେ ମୂଲ କରିଛୁଁ, ସେ ଜାଗାନୁ ଫେର୍ ଘାଏ ଆମେ ନାପି ନେମା। ତ ଦେଖୁନ୍, ମୁଇଁ ଏଟା 4 ଆଙ୍ଗୁଲି ନାପି ନେଲି ଆଉ କଟ୍ କରିଦଉଛେଁ। ଆପଣମାନେ ଇଞ୍ଚି ଟେପ୍ରେ ବି ନାପି କରି ଏନ୍ତା ଚିରି ପାରବେ। ତ ଦେଖୁନ୍, ଏନ୍ତା ମୂଲରୁ ଚିର୍ତେଲ୍ ଚିର୍ତେଲ୍ କରି ଆମେ ଶାଢ଼ୀର ଯେତ୍କି ଲମ୍ବା ଅଛେ, ତାର ଲାଷ୍ଟ ତକ୍ ଆମେ ଏଟାକେ ଏନ୍ତା କରି ଚିରି ନେମା। ତ ଦେଖୁନ୍, ଫେର୍ ଆଉ ଥରେ ଆମେ ଫାଷ୍ଟ ଆଡ଼କେ ଆସ୍ମା ଆଉ ଲାଷ୍ଟ ଆଡ଼କେ ଏନ୍ତା ଚିର୍ତେଲ୍ ଚିର୍ତେଲ୍ କରି ଆମେ ନେମା। ଶାଢ଼ୀର ସବୁକେ ଆମେ ଏନ୍ତା ଫାଷ୍ଟନୁ ଚିର୍ତେଲ୍ ଚିର୍ତେଲ୍ କରି ଲାଷ୍ଟ ତକ୍ ନେମା। ଆଉ ଯେତ୍କି ବି ଅଛେ ଆମର୍ ଶାଢ଼ୀଟା, ସବୁକେ ହେନ୍ତା 4 ଆଙ୍ଗୁଲି ହିସାବେ ଚିରି ନେମା। ତ ଦେଖୁନ୍, ଏଟା ସବୁ ଏନ୍ତା ଚିରି ନେଲି। ତ ଦେଖୁନ୍, ଏନ୍ତା ସାଇଜରେ ସବୁ ଚିରା ହେଲା। ତ ଏଟାକେ ଆମେ କାଣା କର୍ମା? ଦେଖୁନ୍, ଆମେ ଯେନ୍ତା କି ଉନ୍କେ ଗୋଲ୍ କରସୁଁ, ହେନ୍ତା ହିଁ ଆମେ ଇ ଶାଢ଼ୀର କପଡ଼ାକେ ଯେନ୍ଟା ଚିରିଛୁଁ, ସେଟାକେ ଏନ୍ତା ଗୋଲ୍ କର୍ମା ବଲ୍ ଭଲିଆ। ଆମେ ଉନ୍କେ ଯେନ୍ତା ସୁଇଟର୍ ବନାଲେ ଆମେ ଏନ୍ତା ଗୋଲ୍ ଗୋଲ୍ କରି ରଖ୍ସୁଁ, ହେନ୍ତା ହିଁ ବନାମା। ତ ଦେଖୁନ୍, ସବୁ ଶାଢ଼ୀକେ ଏନ୍ତା ଗୋଲ୍ କରି ବନେଇ ନେମା। ତ ଏଟା ସବୁ ମୁଇଁ ଏନ୍ତା ଗୋଲ୍ କରି ବନେଇ ନେଲି। ତାର୍ ପରେ ଫାଷ୍ଟନୁ ଦେଖୁନ୍, ଏନ୍ତା ହିସାବେ ଗଣ୍ଠି କରିଦେବେ। ଆଉ ଦେଖୁନ୍ ଫ୍ରେଣ୍ଡମାନେ, ମାତ୍ର ଦୁଇଟା ଆଙ୍ଗୁଠିରେ ମୁଇଁ ଏଟାକେ ବନଉଛେଁ। ତ ଇଥି କ୍ରୁଚ୍ କଣ୍ଟା ଲାଗେନି କି ସେଫ୍ଟି ପିନ୍ ଲାଗେ ନା କ୍ଲିପ୍ ଲାଗେ, କିଛି ଭି ନି ଲାଗେ। ମାତ୍ର ଆମର୍ ହାତର୍ ଦୁଇଟା ଆଙ୍ଗୁଲିରେ ଇଟା ସବୁ ବନି ଯାଏସି। ତ ଦେଖୁନ୍, ଏନ୍ତା ଚୁଟି ବନୁଛେ। ତ ଆମେ ଏନ୍ତା ଆଙ୍ଗୁଠି ସାହାଯ୍ୟରେ ଆମେ ଏଟାକେ ସବୁ ଏନ୍ତା ବନାମା। ତ ଫ୍ରେଣ୍ଡମାନେ, ଆମେ ଚୁଟି ବନାଲେ ତିନ୍ ତିନ୍ଟା ଆମେ ଦେଇକରି ବନାସୁଁ। ତ ଏଇଟା ଦେଖୁନ୍, ଥରେ ଥିନ ବନିଯିବା। ତ ଏଇ ଦୁଇଟା ଆଙ୍ଗୁଲି ଥିରେ ବହୁତ ଇଜିରେ ବନି ଯାଏସି ଆଉ ବହୁତ ସହଜ ଏ। ତ ଦେଖୁନ୍, ଏଟାକେ ସବୁ ବନେଇ ନେଲେ ଆଉ ଲାଷ୍ଟକେ ବି କେନ୍ତା କର୍ମାଟା ଦେଖେଇ ଦଉଛେଁ। ତ ହେନ୍ତା ହିଁ ଦୁଇଟା ଆଙ୍ଗୁଠିରେ ଆମେ ଏନ୍ତା ଗୁଟେ ସାଇଡ୍ରେ ଢୁକାମା, ଗୁଟେ ସାଇଡ୍ ବାହାର କର୍ମା ଆଉ ଲାଷ୍ଟରେ କାଣା କରବେ? ଦେଖୁନ୍, ଲାଷ୍ଟଟା ଯେନ୍ଟା ବଞ୍ଚିଛେ, ସେଟାକେ ଏନ୍ତା କରି ଉପରକେ ଆନି ଆବେ ଆଉ ଘିଚି ଦେବେ। ତ ଏଟା not ଭଲିଆ ହେଇଯିବା। ତାର୍ ପରେ ଆଉ ଥରେ ଏନ୍ତା କରି ଏଟାକେ ଟାଇଟ୍ କରିଦେବେ। ଶାଢ଼ୀକେ ଆମେ ଏନ୍ତା ଚୁଟି ଭଲିଆ ବନେଇ ସାରଲା ପରେ କାଣା କର୍ମା ଦେଖୁନ୍। ତ ଆମେ ଏଟାକେ ସାଇଜ୍ କର୍ମା। ଆପଣମାନେ ଯେନ୍ତା ସେପ୍ରେ ବନାବେ, ହେନ୍ତା ସେପ୍ରେ ଏଟାକେ ସାଇଜ୍ କରବେ। ତ ଦେଖୁନ୍, ଏଟାକେ ଏନ୍ତା ସାଇଜ୍ କରିଦଉଛେଁ। ଆପଣମାନେ ଯେତ୍କି ସାଇଜ୍ର ଛୋଟ୍ ବଡ଼୍ ବନାବେ, ହେନ୍ତା ହିସାବେ ଏଟାକେ ଏନ୍ତା ରାଉଣ୍ଡ ରାଉଣ୍ଡ କରି ଏଟାକେ ସେପ୍ କରିଦେବେ। ତ ଫ୍ରେଣ୍ଡମାନେ, ଇଟା କିଛି ବି ପଏସା ଖର୍ଚ୍ଚା ନି ହୁଏ, ଫ୍ରି ଅଫ୍ କୋଷ୍ଟରେ ବହୁତ ହି ସୁନ୍ଦର ଜିନିଷଟେ ବନି ପାରସି। ତ ଆମେ ଯେନ୍ଟା କି ପଏସା ଦେଇକରି ଆମେ ମାର୍କେଟରୁ କିଣି ଆଣସୁଁ, ସେଟା ଆମେ ଘରେ ଯେନ୍ଟା ୱେଷ୍ଟ ହେଇଯାଉଥିସି ଜିନିଷରେ ଆମେ ଘରେ ଏକା ଟିକେ ମେହନତ କଲେ ବନେଇ ପାରମା, ହେଲେ ଆମର୍ ପଏସା ବି ବଚତ୍ ହେଇପାରବା। ଏନ୍ତା ପୁରନା ସୁତି ଶାଢ଼ୀ ଆମର୍ କଲର୍ ଛାଡ଼ି ଯାଇଥିବା କି ଫାଟିଗଲେ ଆମେ ତ ପିନ୍ଧୁନି, ତ ସେଟାକେ ବେକାର୍ ଭାବିକରି ଆମେ ଫୋଫାଡ଼ି ଦେସୁଁ। ତ ତ ଇ ଜିନିଷ୍‌କେ ନି ଫୋଫାଡ଼ି କରି ଦେଖୁନ୍, ବହୁତ ହି ସୁନ୍ଦର୍ ଜିନିଷ୍‌ଟେ ବନାମା। ତ ଦେଖୁନ୍, ଇଟା ଯେତ୍‌କି ସେପ୍‌ରେ ବନାବାର୍ କଥା, ହେତ୍‌କି ସେପ୍‌ରେ ଇଟା ମୁଇଁ ଏନ୍ତା ରଖିଦେଲି। ଆଉ ତାର୍ ପରେ ଆପଣମାନେ ଏନ୍ତା ସୁଜି ସୂତା ନେଇଯିବେ ଆଉ ସୁଜି ସୂତାରେ ଏଟାକେ ସିଲେଇ କରବେ। ତ ଦେଖୁନ୍, ଯେନ୍‌ଟା ମୂଲ ଅଛେ, ସେ ଜାଗାରେ ଏନ୍ତା ହିସାବେ ସୁଜି ସୂତାରେ ସିଲେଇ କରବେ। ତ ଦୁଇ ଦୁଇ ଲାଇନ୍‌କେ ଆମେ ଗୁଟେ ଥି ଏନ୍ତା ଜଏଣ୍ଟ କର୍‌ମା। ଦେଖୁନ୍, ଏନ୍ତା ଦୁଇ ଦୁଇଟାକେ ଏନ୍ତା ଗୁଟେ ଥି ଜଏଣ୍ଟ କରିଦଉଛେଁ। ଆପଣମାନେ ଛୋଟ୍ ସୂତା ନେଲେ ଭି ବହୁତ ବଢ଼ିଆ ହେବା। ତ ଆପଣଙ୍କର୍ ପାଖେ ଏନ୍ତା ମ୍ୟାଚିଂ ସୂତା ଥିବା ହେଲେ ମ୍ୟାଚିଂ ସୂତା ନେଇଯିବେ ଆଉ ମ୍ୟାଚିଂ ସୂତାରେ ସିଲେଇ କରବେ। ତ ମୋର୍ ପାଖେ ଏନ୍ତା ଧଲା ସୂତା ଥିଲା, ତ ମୁଇଁ ଏଇଟା ଧଲା ସୂତା ନେଇଯାଇଛେଁ। ଇ ଧଲା ସୂତାଟା ଭି ମ୍ୟାଚିଂ ହଉଛେ। ତ ଦେଖୁନ୍, ଏନ୍ତା କରି ଯେତ୍‌କି ରାଉଣ୍ଡ କରିଛେଁ, ଏଟାକେ ସବୁକେ ଆମେ ହାତେ କା ଏନ୍ତା ସିଲେଇ କରିଦେମା। ତ ଦେଖୁନ୍, ଏଟା ସିଲେଇ କରିଦେଲି। ତାର୍ ପରେ ଆମେ ଆଉ ଗୁଟେ ଡିଜାଇନ୍‌ର ସେପ୍‌ରେ ଏଟାକେ ବନାମା। ତ ଦେଖୁନ୍, ଯେନ୍ ବାକି ଏକ୍ସଟ୍ରା ରହିଯାଇଛେ, ସେଟାକେ ଭି ଆମେ ଏନ୍ତା ଡିଜାଇନ୍ ବନାମା। ତ ଦେଖୁନ୍, ଏନ୍ତା କରି ମୁଡ଼ି ଦେବେ। ଏଟା କେନ୍ତା ମୁଡ଼ୁଛେଁ ଦେଖୁନ୍ ଆପଣମାନେ। ଏନ୍ତା ଡିଜାଇନ୍ ବନାଲେ ବହୁତ ହି ସୁନ୍ଦର ଦେଖାଯାଏସି। ତ ତାର୍ ପରେ ଆମେ ଏଟାକେ ଏନ୍ତା ସୁଜି ସୂତାରେ ସିଲେଇ କରିଦେମା। ଏନ୍ତା ଆମେ ନିଜେ ବନାମା ହେଲେ କାଣା ହେସି ନା, ଆମକୁ ଯେନ୍ତା ଡିଜାଇନ୍ ପସନ୍ଦ ଲାଗ୍‌ବା, ହେନ୍ତା ଡିଜାଇନ୍ ହିଁ ଆମେ ବନେଇ ପାର୍‌ମା। ଆଉ ମାର୍କେଟରୁ କିଣି ଆନ୍‌ଲେ ଯେନ୍ତା ଡିଜାଇନ୍ ଆମେ ଦେଖମା, ସେନେ ପସନ୍ଦ ଲାଗଲେ ହେନ୍ତା ଜିନିଷ୍ ଆମେ କିଣି ଆନ୍‌ସୁଁ। ନିଜେ ବନାଲେ ନିଜର୍ ପସନ୍ଦର ଯେନ୍ତା ଆମକୁ ପସନ୍ଦ ଲାଗ୍‌ସି, ହେନ୍ତା ବନେଇ ପାର୍‌ମା। ତ ଦେଖୁନ୍, ଏନ୍ତା ମୁଡ଼ି ମୁଡ଼ି କରି ରାଉଣ୍ଡଟା ପୁରା ସବୁ ଏନ୍ତା ବନେଇ କରି ଏଟାକେ ସିଲେଇ କରିଦେଲି। ତାର୍ ପରେ ଆଉ ଏକ୍ସଟ୍ରା ଯେନ୍ ଅଛେ, ଏଟାକେ ଦେଖୁନ୍, ସାଇଡ୍ ଆଡ଼େ ଏଟାକେ ଭି ଏନ୍ତା ରାଉଣ୍ଡ କରି ଏନ୍ତା ଲଗେଇଦେମା। ତ ଦେଖୁନ୍, ଏନ୍ତା କରି ଏଟାକେ ରାଉଣ୍ଡ କରି ଏଟାକେ ଭି ଏନ୍ତା ହାତେ କା ସିଲେଇ କରିଦେମା। ତ ଦେଖୁନ୍, ଏଟା ରେଡି ହେଇଗଲା ଆମର୍ ସୂତା ଶାଢ଼ୀର ଡୋରମେଟ୍। ଆଉ କେତେ ସୁନ୍ଦର ଡୋରମେଟ୍ ଗୋଡ଼ ପୁଛା ବନିକରି ରେଡି ହେଇଗଲା। ତ ଆମେ କାଏଁ କରି ମାର୍କେଟରୁ କିଣି ଆନ୍‌ମା ଆଉ ପଏସା ଭି ଖର୍ଚ୍ଚା କର୍‌ମା? ଏନ୍ତା ୱେଷ୍ଟ ଜିନିଷ୍‌ରେ ଆମେ ବେଷ୍ଟ ଜିନିଷ୍ ବନେଇକରି ୟୁଜ୍ କର୍‌ମା। ଏଟା ବର୍ଷ ବର୍ଷ ଧରିକରି ଏଟା ୟୁଜ୍ କରିପାର୍‌ମା, କିଛି ଭି ଖରାପ୍ ଜଲ୍‌ଦି ନି ହୁଏ। ଆପଣଙ୍କର୍ ପଏସା ଭି ବଚତ୍ ହେଇପାର୍‌ବା। I Hope ଇ ଆଇଡିଆଟା ଆପଣମାନଙ୍କୁ ଭଲ୍ ଲାଗିଥିବା, କାମରେ ଆସିଥିବା।